Hello friends, welcome to my new vlog. ଦେଖିପାରୁଥିବ, ମୁଇଁ କାଠ ଚିରୁଛେଁ, ଆମର୍ ମ୍ୟାଡ଼ାମ୍ ଛାଲି ଉଛଲୁଛନ୍, ଆଉ ମୋର୍ ପଛଆଡ଼୍ ଆମର୍ ବାବୁ ଲିପୁନ୍ କପା ଝାଡ଼ି ଛେଦୁଛେ। ତ ଫ୍ରେଣ୍ଡସ୍, ଇଟା ପରଦିନ କାଟିଥିନି ଗଛଟା, ଶୁଖି ନି ପାରଲା, ତ ସେଥିର୍ ଲାଗି ଆମର୍ ମ୍ୟାଡ଼ାମ୍ ଛାଲି ଉଛଲୁଛନ୍। ଛାଲି ଉଛଲାଲେ ଜଲ୍ଦି ଶୁଖବା। ତ ଫ୍ରେଣ୍ଡସ୍, କବାର୍ କରି କରି ଶୋଷ୍ ଲାଗଲାନ, ତ ଇହାଦେ ଆମେ ପାଏନ୍ ଟିକେ ପିଇମା। ତ ଫ୍ରେଣ୍ଡସ୍, ଦେଖ, ଆମର୍ ମ୍ୟାଡ଼ାମ୍ କେ ଜହ ଶୋଷ୍ କରୁଥିଲା, ସେଥିର୍ ଲାଗି ତାମାନେ ଆଘଲି ପାଏନ୍ ପିଇଲେ। ତାପରେ ଆମର୍ ବାବୁ ଆସ୍ଲା, ପାଏନ୍ ପିଇଲା, ତାପରେ ମୁଇଁ ପାଏନ୍ ପିଇଲି। ତ ଫ୍ରେଣ୍ଡସ୍, ଦେଖ, ଇଟା ଆମର୍ ମ୍ୟାଡ଼ାମ୍ ଆର୍ ବାବୁ ଯୁଛନ୍ ବୁରୋ ଖେଇ। ଆମେ ଫାଇନାଲି କାଠ ଚିରି ସାରିଛୁଁ। ତାପରେ ବୁରୋ ବୁରା ଖେଇ କରି କାଠ୍ କେ ଲଦମୁ ଆଉ ଘରକେ ନେମୁ। ତ ଫାଇନାଲି ଆମର୍ ମ୍ୟାଡ଼ାମ୍ ପହଞ୍ଚି ଗଲେ ଗଛ ତଲକେ, ବୁରୋ ତୁଲୁଛନ୍ ଇଟା, ଇହାଦେ ବୁରୋ ଖାଇବେ। କମ୍ ଟିକେ ପାଚିଛେ ଫ୍ରେଣ୍ଡସ୍, କେନ୍ତା ଲାଗ୍ବା କହି ନି ହୁଏ, ଭଲ୍ ଲାଗୁଥିବା ବେଲେ ଲାଗ୍ସି ଯେ। ଆମର୍ ମ୍ୟାଡ଼ାମ୍ ର ଦିହେଁ ତ ଝୁନି ଦେଲା, ଟିକେ ଟର୍ କରୁଥିବା ଫ୍ରେଣ୍ଡସ୍। ଆମର୍ ବାବୁ ଇଟା ଖେଇ ଦେଖୁ କେନ୍ତା ଲାଗୁଛି ଯେ କହେବା ବାବୁ। କଷା ଲାଗୁଛି। ତ ଦେଖ ଫ୍ରେଣ୍ଡସ୍, ଆମର୍ ବାବୁ ତ କଷା ଲାଗୁଛେ ବୋଇଲା, ଫିକିଦେଲା। ମୁଇଁ ଗୁଟେ ଖାଇ ଦେଖସି, ଆମର୍ ମ୍ୟାଡ଼ାମ୍ ଦେଖୁଛନ୍ ଏଟା ଉପରେ ପାଚଲାଟା ଅଛେ ବୋଲି, ତ ପୁଞ୍ଚେ ତ ନି ହେଲା, ତାର୍ ପାଖଟା ଗୁଟେ ମୁଇଁ ଖାଇ ଦେଖସି କେନ୍ତା ଲାଗ୍ବା ଯେ। ମୁଇଁ ଖାଇ ଦେଖୁଛେଁ ଏଟା। ତ ଫ୍ରେଣ୍ଡସ୍, ମୋର୍ ବି କାନ୍ ନାକ୍କେ ଘିଚି ଦେଲା, ଟର୍ କରୁଛେ ଫ୍ରେଣ୍ଡସ୍। ତ ଏଥି ନୁନ୍ ମିର୍ଚା ଦରକାର, ନୁନ୍ ମିର୍ଚା ହେଲେ ଭଲ୍ ଲାଗ୍ବା। ଟିକେ ଖାଲି ଟର୍ କରୁଛେ, ନୁନ୍ ମିର୍ଚା ଟିକେ ହେଇଥିଲେ ବଢ଼ିଆ ଲାଗିଥିତା। ତ ଫାଇନାଲି ଫ୍ରେଣ୍ଡସ୍, ଆମେ ବୁରୋ ବୁରା ଖାଇ ସାରଲୁ, ଆଉ ସାଇକେଲରେ ଏଟା କାଠ ଲୋଡ୍ କରୁଛୁଁ। କାଠ କୁଟା ଲଦି କରି ଆମେ ନେମୁ, ଆଉ ବାଟେ ଟିକେ ମୁନଗା ଶାଗ ତୁଲବାର ଅଛି ଫ୍ରେଣ୍ଡସ୍, ଦେଖାମା ଆସୁନ୍। ତ ଫାଇନାଲି ଫ୍ରେଣ୍ଡସ୍, କାଠ କୁଟା ଆମେ ସାଇକେଲରେ ଲଦି ସାରଲୁନ। ମ୍ୟାଡ଼ାମ୍ କହିଲେ, ଚାହା ଟିକେ ରହିଯାଇଛେ, ଧର ଟିକେ ଟିକେ ପିଇ ଦଉଁ କହିଲେ। ତ ଫ୍ରେଣ୍ଡସ୍, ମୁଇଁ ରୁକି କରି ପିଇଦେଲି, ଆଉ ଆମର୍ ମ୍ୟାଡ଼ାମ୍ ଟିଫିନ୍ ଖାପନିରେ ପିଇଲେ, ବାବୁ ବି ପିଇଦେଲା ଟିଫିନ୍ ସଙ୍ଗେ। ତ ଚାହା ଚୁହା ପିଇ କରି ଆମେ ଏଟା ବାବୁ ଏଟା ସାଇକେଲ ଠେଗଲୁଛେ, ଆଉ ମୁଇଁ ଚଲଉଛେଁ, ଆମର୍ ମ୍ୟାଡ଼ାମ୍ ପଛଆଡ଼େ ଚାଲୁଛନ୍, ଆଉ ଶାଗ ତୁଲମା ଆଗକେ, ଆସୁନ୍ ଦେଖାମା। ଫାଇନାଲି ପହଞ୍ଚି ଗନୁ ଆମେ ସେ ମୁନଗା ଗଛ ତଲକେ, ଆମର୍ ମ୍ୟାଡ଼ାମ୍ ଥେବି ଥିଲେ ଏଇଟା। ତ ଇହାଦେ ଆମେ ଶାଗ ତୁଲମୁ, ଆପଣମାନେ ଦେଖିବେ କେନ୍ତା କରି ଆମେ ଶାଗ ତୁଲସୁଁ ଯେ। ତ ପଲେଇ ଆସୁନ ଆମେ ଗଛ ତଲକେ, ଉପରକେ ଦେଖିଲି ଧୁରେ ଅଛି, ତ ତଲୁ ଡେହିଟେ ବେଟନି, ଆଉ ତଲର୍ ଖାଇକେ ଏଇଟା ପହୁଞ୍ଚାଲି, ତ ସେ ଖାଇ ଛିଡ଼ି ଗଲା ଫ୍ରେଣ୍ଡସ୍। ତ ଆଉ ଗୁଟେ ଖାଇ ଲହପେ ଦେନି ଏଇଟା, ମ୍ୟାଡ଼ାମ୍ ଶାଗ ତୁଲୁଛନ୍। ଫୁଲ୍ ବି ଅଛେ ଫ୍ରେଣ୍ଡସ୍ ଇଥି, ଫୁଲ୍ ଆଉ ଶାଗ୍ କେ ଆଜି ଗୁଟେ ଥି ରାନ୍ଧମୁନ। ବାବୁ ଧରିଛେ ଦେଖ ଶାଗ୍। ଆଉ ଆମର୍ ମ୍ୟାଡ଼ାମ୍ ଏଟା ଶାଗ୍ ତୁଲିକରି ସାଇକେଲ୍ ନିକେ ଆନ୍ନୁ ଏଟା ସବେ। ତ ଫାଇନାଲି ପହଞ୍ଚି ଆନୁ ଆମର୍ ତେତେଲ୍ ଗଛ ତଲକେ। ମ୍ୟାଡ଼ାମ୍ ଏଟା ସେ ଚିରା ଶାଢ଼ୀ ଯେନ୍ଟା ବେହେନି କରସନ୍ ସେଟାକେ ଦୁସଉଛନ୍। ଇଥି ଆମେ ମୁନଗା ଶାଗ୍ ବାଛମୁ ଇହାଦେ ଫ୍ରେଣ୍ଡସ୍। ତ ଦୁଇ ମା ପୁଅ ଦେଖ ଇହାଦେ ବସଲେ ଆଉ ଏଟା ମୁନଗା ଶାଗ୍ ବାଛୁଛନ୍। ଦେଖୁନ୍, ଏଟା ଆମର୍ ମ୍ୟାଡ଼ାମ୍ ଧରିଛନ୍ ଶାଗ୍ କୁଲେ। ମୁଠେ ବାଗିର୍ ବାଛିଛନ୍, ତ ଶାଗ୍ ବହୁତ ବଢ଼ିଆ ଦିଶୁଛେ ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ମୁଇଁ ଦେଖିଲି ଆଉ ଏମାନେ ଜଲ୍ଦି ବାଛି ନି ସାରତ୍ ବଇନି, ମୁଇଁ ବି ନିଜେ ବସିକରି ଏଟା ବାଛି ଲାଗନି ଫ୍ରେଣ୍ଡସ୍। ତ ଫାଇନାଲି ଆମର୍ ଶାଗ୍ ବଛା ସରିଗଲା। ବାବୁ ଧରିଛେ ଟାବଲ୍, ମ୍ୟାଡ଼ାମ୍ ଜଉରଛନ୍ ଶାଗ୍। ତ ଫାଇନାଲି ଶାଗ୍ ସୁଗା ଗୋଠେଇ କରି ଫ୍ରେଣ୍ଡସ୍, ଯେନ୍ ଦୁଇଟା ଘାଟି କହିଥିଲି, ଇଟା ଦେଖ ପହେଲା ଘାଟି ଚଢ଼ଉଛୁ ଆମେ ଏଟା। ତ ଫାଇନାଲି ପହଞ୍ଚି ଗନୁ ଆଉ ଗୁଟେ ଘାଟି। ଇ ଘାଟି ଚଢ଼ି ସାରଲେ ଫ୍ରେଣ୍ଡସ୍, ଆଉ ଘାଟି ନିନ, ରୁଡ଼େ ରୁଡ଼େ ସିଧା ଯିମା। ତ ଆଗକେ ଆସୁନ୍ ଦେଖମା ଫ୍ରେଣ୍ଡସ୍, ଆମର୍ ରାସ୍ତା କେନ୍ତା ଖେତ୍କେ ଆବାର୍ ରାସ୍ତା ଯେ। ତ ଫାଇନାଲି ପହଞ୍ଚି ଆନୁ ଆମର୍ କଚା ରାସ୍ତାକେ, ଆମର୍ ଖେତ୍କେ ଆବାର୍ ରାସ୍ତା। ଦେଖ ଫ୍ରେଣ୍ଡସ୍, ଏନ୍ତା ନା ଗେଠି ନି କି ପଥର ନି କିଛି ନି, କଚା ରାସ୍ତା। ଫାଇନାଲି ପହଞ୍ଚି ଆନୁ ଫ୍ରେଣ୍ଡସ୍ ଆମର୍ ଘରକେ। ଦେଖ, ଏଟା ଆମର୍ ଘରେ ଧାନ୍ ସିଝା ଚାଲିଛେ, ଆମର୍ ସାନ୍ ଘରେ ଯେନ୍ଟା ଏଟା ଧାନ୍ ସିଝଉଛନ୍। ତ ଫ୍ରେଣ୍ଡସ୍, ଆମେ ଇହାଦେ କାଠ କୁଟା ଉତରାମୁ, ଗଧା ପଧା କରମୁ, ତାରପରେ ଭାତ ପଖାଲ ମୁଠେ ଖାଏମୁ। ତ ଫ୍ରେଣ୍ଡସ୍, ଇ ଭିଡ଼ିଓଟା ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ କରବା ନି ଭୁଲବେ। ଆଉ ଗୁଟେ କଥା ଫ୍ରେଣ୍ଡସ୍, ସବସ୍କ୍ରାଇବ୍ ବି କରିଦେବେ। ତ ଆଉ ଗୁଟେ ଫିର୍ ନୂଆ ବ୍ଲଗ୍ରେ ଦେଖା ହେମା। Thanks for watching.